ବାବୁ ତ ରାଧାକୃଷ୍ଣଙ୍କର ହସ୍ତରେ ବନ୍ଧା ପଡ଼ିଛି। ବନ୍ଧା ପଡ଼ିଛି। ଦାନ ଦକ୍ଷିଣା ଦେଇକରି, ହଇ, ବାବୁକୁ ମୁକୁଳେଇ କରି, ହଁ, ହଁ, ତୁମେ ନେବ। ଆହା। ନନି ଧର। ତ ପ୍ରଥମରେ ଡକା ଯାଉ ମା ବାପା ଯିଏ କି ଜନ୍ମ କରସନ୍ ବାବୁ। ଏକା ସଙ୍ଗେ ଆଣିଦେବ ବୋଲେ ଟଙ୍କା ଟଙ୍କା 10,000 ବାରି ଆଣିଦେଲେ। 10,000 କଥା। ମା ବାପା ଆସିବେ ନା। ସମସ୍ତେ ରେଡି ହେଇକରି ଅଛନ୍। କି ସମସ୍ତଙ୍କୁ ଗୋଟେ ଗୋଟେ କରି ଡାକଲେ ଜାଦା ବି। ସମସ୍ତେ ମା ବାପାକୁ ବି ଡାକ। ସମସ୍ତଙ୍କୁ ମା ବାପା, ବଡ ବଡମା, ଅଜା, ଆଈ, ମଉସା, ମାଉସୀ। ଆସିଛନ୍ ସବେ। ହଁ, ପାଟନାଗଡ଼ ଡାକ। ହଁ, ସମସ୍ତେ ଆସିଛନ୍ ନା ଆଉ। ହେ ପାଟନାଗଡ଼ର ବନ୍ଧା କୁବି ହୋ ସୁଜନ, ପାଟନାଗଡ଼ର ବନ୍ଧା କୁବି। ହେ ପାଟନାଗଡ଼ର ବନ୍ଧା କୁବି ହୋ ସୁଜନ, ପାଟନାଗଡ଼ର ବନ୍ଧା କୁବି। ଆଗୋ 5000 ଟଙ୍କା ଦେଲେ ବାବୁକେ ଦେମି, 5000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ନେଲେ ଗୁଡୁ ଭାଇକେ ନଚାମି ହୋ ସୁଜନ, ଗୁଡୁ ଭାଇକେ ନଚାମି। ନେଲେ ଗୁଡୁ ଭାଇକେ ନଚାମି ହୋ ସୁଜନ, ଗୁଡୁ ଭାଇକେ ନଚାମି। ଜନ୍ମଦାତ୍ରୀ ମାତା ପିତାକୁ 5000 ଟଙ୍କା ବାବୁର ନାତି ଲାଗଲା। ହଁ, ହଁ। ହୋ, ଯଦି ବାବୁର ଆଈ ଅଜା ଥିବ ହୋ ସୁଜନ, ବାବୁର ଆଈ ଅଜା ଥିବ। ଯଦି ବାବୁର ଆଈ ଅଜା ଥିବ ହୋ ସୁଜନ, ବାବୁର ଆଈ ଅଜା ଥିବ। 1000 ଟଙ୍କା ଦେଲେ ନାତିକୁ ନେବ। 1000 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ଏ ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ବାବୁର ମାମୁ ଘର ବାଟର ଆଈ ଅଜା ଆସବେ, 1000 ଟଙ୍କା ଦେବେ। ହଁ। ତାର ବାପା ଘର ବାଟର ଆଈ ଅଜା ଆସବେ, 1000 ଟଙ୍କା ଦେବେ। ହଇ ଗୋ। ଦୁଇଟା ଆଈ ଅଜା। ଦୁଇଟା ଆଈ ଅଜା କିନି। ତାପରେ ବାବୁକେ ବିହା ବର୍ପଣ କଲେ ମାମୁ ମେଇ ଘର ହଳଦୀ ଚନ୍ଦନ କାଣା ଆନବେ। ହଁ, ହଳଦୀ ତେଲ ନି ଆନଲେ ବାବୁର କନସେନ ମଙ୍ଗଲେ ନି ପାରେ। ବାବୁର ମାମୁ ନନାକେ ଟିକେ ଡାକ ଗୋ। ମାମୁ ନନାକେ ଟିକେ ଡାକ। ଇକିଆ ଫୁଲ ସଙ୍ଗାତରେ ଧନ ବାହାଲେ ବୁନି ଲୁଚନା। ବାହାଲେ ବୁନି ଲୁଚନା। ଏବେ ଆସ ବାବୁର ମାମୁ ନନା। ଏବେ ଜଲଦି ଆସ ବାବୁର ନନା। ଇକିଆ ଫୁଲ ସଙ୍ଗାତରେ ଧନ 1000 ଦେବ ବଏନା। 1000 ଦେବ ବଏନା। ବାବୁର ବି ଦୁଇଟା ନନା ମାମୁ ଥିସନ୍। ତାର ବାପାର ଭଉଣୀ ବାଟକେ ନନା ଆର୍ ମାମୁ ହେବେ, ଆର୍ ତାର ମାର ଭାଇ ବାଟକେ ମାମୁ ଆର୍ ମାଇଁ ହେବେ। ସମସ୍ତେ ଆସବେ, ଦାନ ଦକ୍ଷିଣା କରବେ। ଇହାଦେ ବାବୁର ମଶା ମେସି ଆଇଥିବେ ବୋଲେ ମଶା ମେସିକେ ଟିକେ ଡାକ। ଇକିଆ ଫୁଲ ସଙ୍ଗାତରେ ଧନ ଧରିଛେ ଦୁଇ ପଏସି। ଏବେ ଆସ ବାବୁର ମଶା ମାଉସୀ। ଏବେ ଆସ ବାବୁର ମଶା ମାଉସୀ। ଇକିଆ ଫୁଲ ସଙ୍ଗାତରେ ଧନ 1000 ଦେଲେ ହେଉଁ ତ ଖୁସି। ଆଗୋ 1000 ଟଙ୍କା ଦେବ ଆସି। ଇକିଆ ଫୁଲ ସଙ୍ଗାତରେ ଧନ ବାରିରେ ଜଗାଲୁ ମେକା। ବାରିରେ ଜଗାଲୁ ମେକା। ଏବେ ଆସ ବାବୁର କାକି ଯେ କକା। ଏବେ ଆସ ବାବୁର କାକି ଯେ କକା। କିଆ ଫୁଲ। ଦେବ ପକା। 500 ଟଙ୍କା ଦେବ ପକା। ଇହାଦେ ବାବୁର ବଡ଼ମା ବଡ଼କେ ଡାକ। ଇ ଗରିଆ ଉପରେ ଗଡ଼ୁ। ଗରିଆ ଉପରେ ଗଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ବାବୁର ନାମେ ହଜାରେ ବଡ଼ୁ ରେ ଚପରାଟି। ଆମେ ଖାଇଯିମୁ ରାଏସ୍ ଲଡୁ ରେ ଚପରାଟି। ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ। ଆମକୁ ଯିବାର ଅଛେ ବେଶୀ ଦୂର ବଉଲ ଲୋ। ବଉଲ ଲୋ। ଆଗୋ ଦେଇଥିଲେ ନିଶ୍ଚୟ ପାଇ ପଡ଼ିଆ ଭୂମି ଗୋଧନ ଚରଇ ବଉଲ ଲୋ। ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ଆସ, ମା ବାପା ଯେତେ ଲୋକ। ମା, ବାପା, ଅଜା, ଆଈ, କକା, କାକି, ମାମୁଁ, ନନା, ମଉସା, ମାଉସୀ, ସମସ୍ତେ ଆସ। ମିତ, ମିତ, ରୁଙ୍ଗା, ରୁଙ୍ଗି, ସୁଙ୍ଗା, ସୁଙ୍ଗି, ଲାଗଲ ଅଛନ୍ ଯେତେ ସମସ୍ତେ। ଗୀତ ଟିକେ ଦିଅ। ଗୀତ ଟିକେ। ନାଇଁ, ନାଇଁ, ଆମ ଦଉଛନ୍ ତ ଆର୍ କେତେ। ତୁଇ ବି ଦେ ନା ନୁ ନନି। ଯାହାକୁ ରଖନ୍ତି ଅନନ୍ତ, କିଏ କରିପାରେ ବଲବନ୍ତ? ପାଣ୍ଡବକୁ ପ୍ରଭୁ ରଖିଲେ, କି କଳା ଦୁର୍ଯ୍ୟୋଧନ। ଆଗୋ ମୃଗିଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର। ଜଳରୁ ରଖିଲେ ଗଜକୁ, କି କରିଲା ସେ କୁମ୍ଭୀର। ଆଗୋ ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କରିଲା ହିରଣ୍ୟ। ମୃଗୁଣୀକୁ ପ୍ରଭୁ ରଖିଲେ। ଯେ କରଇ ଅନ୍ନ ବସ୍ତ୍ର ଦାନ, ତାକୁ ଯେମିତି ତାଙ୍କର ଅଜା 500 ଅଛେ ଗୋ, ମୁଇଁ ଦେଖି କରି କହୁଛେ। 500 ଟଙ୍କା ପ୍ରଦାନ କରିଛନ୍। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମାମୁଁ ଘର ଅଜା ଆଇ 500 ଟଙ୍କା ପ୍ରଦାନ କଲେ। ବାଳକକୁ ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ଆଉ କିଏ କିଏ ଆସିଛନ୍? କକା, କାକି, ବଡ ବଡ ବାପା ଘରେ। ଗୀତ ଗାଇକରି ହରିବୋଲଟେ ମାଗତେ ବେଲେ ସିନେ ଆଜ୍ଞା ଆପଣମାନେ। ହଁ, ତ ଡାକମା। କ୍ୟାମେରାମ୍ୟାନ, ଫୋକସ କରୋ। ଆହା କୁଞ୍ଜ ବନେ ରାଧା କୃଷ୍ଣ କରୁଥିଲେ କେଲି, ଆହା କରୁଥିଲେ କେଲି। ବାବୁର ମାଉଁ ଆଇ ଅଜାନାମେ ଦିଅ ହୁଲହୁଲି। ହରି ବୋଲ। ଆଗୋ 500 ଭାରତ ମୁଦ୍ରା କରିଲେ ଅର୍ପଣ, ଆହା କରିଲେ ଅର୍ପଣ। କୁଶଳରେ ରଖିଥିବେ ପ୍ରଭୁ ନାରାୟଣ। ଆସ ଗୋ। ଚକା ଚକା ଭଉଁରୀ ଚଉରୀ, ମାମୁଁ ମତେ ମାଇଲେ, ଦୁଧ ଭାତ ଖୁଆଇଲେ। ଆଇ ଅଜା ତ ଏଟା କଲେ। ହଁ, ଆର୍ କିଏ କିଏ ବାବୁର ନାମ ଥି ଦାନ ଦକ୍ଷିଣା କରବ? ତୁମେ କାଁ ଲାଗସ କି ବାବୁ? ବାବୁକେ କାଁ ବାସ ନାତି? ସମାନ। ହଁ। ବାବୁର ମାମୁଁ ନା କେଁ? ତାଙ୍କର ମାମୁଁ ନାମ 500 ଭାରତ ମୁଦ୍ରା ଭଞ୍ଜାକେ ଭଞ୍ଜା ଦାନ କରିଛନ୍। ସେଇ ରାଧାକୃଷ୍ଣ ବାଳକକୁ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ଆର୍ କିଏ କିଏ ଅଛନ୍? ଆସ। ମଉସା ମାଉସୀ। ମଉସା ମାଉସୀ କେ? ବଡ଼ମା। ତାଙ୍କର ବଡ଼ମା, ବଡ଼ ବାପାଙ୍କର ମନସ୍କାମନା ପୂର୍ଣ୍ଣ ହଉ, ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ତାଙ୍କର ନନାଙ୍କର ସଦା ସର୍ବଦା ସେଇ ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦ ଏକବାର। ତାଙ୍କର ଆଉ ଗୋଟେ ନନା ସଦା ସର୍ବଦା ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ତାଙ୍କର ମନ ଥାଉ ଏକବାର। ଏତେ ନ ତ? ଦେଲେ ନଗ? ତାଙ୍କର ନାନା। ଦାଦା। ଅଜା ଆଇ ନିଏ। ଅଜା ଆଇ ଦେଲେ ପହେଲା। ଏଟା ବାହାର କରୁଛ, ତାର ଗୋଟେ ଅଜା। ବଡ଼ଟା ବାହାର କର, ବଡ଼ଟା। ହଁ। ବୋଇଲେ ସବୁ ତମେ ଚେକ୍ କରସ। ହଁ, ହେବା ନା ଗୋ, ବୁଢ଼ା ବୁଢ଼ୀ ଲୋକ। ତାଙ୍କର ଅଜା କହନ ନା ବାବୁ? ବୁଢ଼ା ବାପା, ବୁଢ଼ା ବବା। ତାଙ୍କର ପୁଅର ନାମରେ, ପୁଅ ନାମରେ 100 ଟଙ୍କା ପୁରସ୍କାର କରିଛନ୍ତି। ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ଦୁର୍ଗା ମା ଦକ୍ଷିଣ କାଳୀ ସଦା ସର୍ବଦା ବାପାଙ୍କୁ ଛତ୍ର ଆଡ଼ି କରି ରଖିଥାନ୍ତେ। ଆଗନ୍ତୁ ରାଜବହୂ ଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ, ହରିଦତ୍ତ ଗୋବିନ୍ଦଂ ଚରଣାରବିନ୍ଦଂ। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ଗ୍ରାମର ସର୍ବ ଦେବାଦେବୀ ବାଳକକୁ ଆଶୀର୍ବାଦ କରନ୍ତୁ। ବୋଲ ଆନନ୍ଦ ଏକବାର। ମା ବାପା ଦିଅ। ମା ବାପା ପହେଲା ଦେନେ ଗୋ, ମତେ ଦେଲେ ନ। ଦେଲେ ନ, 500 ଟଙ୍କା ଦେଲେ ନା ଗୋ। ଆହା ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗୋ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ହୀନ। ଆହା ରାଧା ଦାମୋଦର ଯୋଡ଼ିବେ ନିକର ସୁଜ୍ଞଜନ, ସୁଜ୍ଞଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞଜନ। କୃଷ୍ଣ କି, ଶିବ ପାର୍ବତୀ କି, ଗ୍ରାମର ସର୍ବ ଦେବା ଦେବୀ କି, ଜୟ ମା ଦକ୍ଷିଣ କାଳୀ କି, ଜୟ ମା ବେଞ୍ଜାରନ କି, ଜୟ ମା ପାଟଣେଶ୍ୱରୀ କି, ଜୟ ମା ସୁରେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି, ଜୟ ମା ବିନ୍ଧ୍ୟବାସିନୀ କି, ଜୟ ମା ଘଣ୍ଟାଶନୀ କି, ଜୟ ମା ରକ୍ତାମ୍ବରୀ କି, ଆପନା ଆପନା ଗୁରୁ ଗୋବିନ୍ଦ କି, ଜୟ ମା ବେଞ୍ଜାରନ କି, ବନ୍ଦେ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜା ସହିତ ଯେ ଶ୍ୟାମ ଭିତରକୁ ଗଲେ। ଉଠରାଇ ବୋଲି ନିବୁଜ ତୁଲି ନାରାୟଣ ନାରାୟଣ, ଯାଇ ପଲଙ୍କ ପରେ ବସିଲେ ନାରାୟଣ। କୃଷ୍ଣଙ୍କୁ କରନ୍ତି ଦୋଲି। କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ବାପ ଦୁଧ ଭାତ ଦେବାଇବି, ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ ଦେବକୀ ଗର୍ଭରେ କୃଷ୍ଣ ଜନମ, ମୋ କୃଷ୍ଣ ରେ। ବାପ ନାମ ଦେଲେ ଘନଶ୍ୟାମ, ମୋ କୃଷ୍ଣ ରେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ, ମୋ କୃଷ୍ଣ ରେ। ମତେ ତ୍ରାହି କର ପୀତବାସ, ମୋ କୃଷ୍ଣ ରେ। ମୋ କୃଷ୍ଣ ମୁଣ୍ଡେ ତ୍ରିବେଣୀ, ମୋ କୃଷ୍ଣ ଖାଇବ ସରଳମଣି, ମୋ କୃଷ୍ଣ ରେ। ବାପ ନାମ ଯାଉ ତୋର ଗୁଣି, ମୋ କୃଷ୍ଣ ରେ। ରାଧେ ରାଧେ। କୃଷ୍ଣ ନାମ ଶବ୍ଦ ବାର କହିବ ଶିଶୁ କ୍ଷଣେକ ତର, ମୋ କୃଷ୍ଣ ରେ। ବାପ ନାମ ଦେଲେ ଦାମୋଦର, ମୋ କୃଷ୍ଣ ରେ। ମୋର ମୟୂର ଚୁଲିଆ କାହ୍ନୁ। ମୋର ମୟୂର ଚୁଲିଆ କାହ୍ନୁ, ମୋର ଜୀବନରେ। ଏ ମୋର ବାପ ଧନ ରେ। ଇ ମୋର କଲା କାହ୍ନୁ ରେ, ତୁହି ତ ମୋର ଜୀବନ, ଜୀବନ। ଇ ମୋର ମୟୂର ଚୁଟିଆ କାହ୍ନୁ। ମୋର ମୟୂର ଚୁଲିଆ କାହ୍ନୁ। ତୁହି ତ ମୋର ପରାଣ ଧନ। ରାଧେ ରାଧେ। ଆରେ ସକାଲୁ କେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଗୋପପୁର ଗାଁ ଖୁଲି ଚାଲବାକେ ହାତ ଧରି। ସକାଲୁ କେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଗୋପପୁର ଗାଁ ଖୁଲି ଚାଲବାକେ ହାତ ଧରି। ଏ ଦୁଧ ଭାତ ଖୁଆଇମା ସେ ଜନମ ମୁକେ, ଦୁଧ ଭାତ ଖୁଆଇମା ସେ ଜନମ ମୁକେ। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ତୁହି ତ ମୋ ଜୀବ ଜୀବନ, ତୁହି ତ ମୋର ପରାଣ ଧନ। ଏ ସ୍ୱାମୀ, ଏ, ଏ। ଆରେ ଏ କଇର ବଡ଼ା ଧନ, ତୁହି ମୋର ବିଶିକେଶନ। ଆରେ ଏ କଇର ବଡ଼ା ଧନ, ତୁହି ମୋର ବିଶିକେଶନ। ଦୁଧ ଭାତ ଖୁଆଇମା ସେ ଜନମ ମୁକେ, ଦୁଧ ଭାତ ଖୁଆଇମା ସେ ଜନମ ମୁକେ ରେ। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ରେ, ତୁହି ତ ମୋର ଜୀବ ଜୀବନ, ତୁହି ତ ମୋର ପରାଣ ଧନ। ଆହା, ଜୟ ଜୟ ପ୍ରଭୁ ରାଧା ମାଧବ। ରାଧା ମାଧବ ହୋ, ରାଧା ମାଧବ। ଏ ସୁରନନୀ। ହଁ। ଇ ମୋର କଲା ହାତୀ। ହାତୀ। କିଆ ଝାରେ ଗଲୁ କାଏଁ ଯେ ମାତି। ଇ ମୋର କଲା ହାତୀ। କିଆ ଝାରେ ଗଲୁ କାଏଁ ଯେ ମାତି। ଏ ମୋର କଲା ହାତୀ। କିଆ ଝାରେ ଗଲୁ କାଏଁ ଯେ ମାତି। ଦୁହୁରି ଦୁହୁରି ବୁଲୁ, କିଆ କନ୍ଦା ଖାଇ। ଦୁହୁଲି ଦୁହୁଲି ଚାଲୁ ତୁଇ ତ କିଆ କନ୍ଦା ଖାଇ। କୁଞ୍ଜେ କୁଞ୍ଜେ, କୁଞ୍ଜେ କୁଞ୍ଜେ ବୁଲୁ ଦିନ ରାତି। ଏ ମୋର କଲା ହାତୀ, କିଆ ଝାରେ ଗଲୁ କାଏଁ ଯେ ମାତି। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। କୃପାଳକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। କୃପାଳକ ବୟସ ଯେ 120 ବର୍ଷ। 120 ବର୍ଷ ଥିବ, 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ।